ହେଲୋ, ହାଏ, ସବକେ ମୋର୍ ଜୁହାର। ମୁଇଁ ଅଛେଁ ଆର୍ ଭିଡିଓ ନି ହେବା, ଇଟା ତ କଥା ନି ସେ। ତ ଆମର୍ ବାବୁକେ ଆର୍ ନିନିକେ ଟିକେ ଦେଖନି, ଟିକେ ଭିଡିଓ କରବା ଯେ, ଯେନ୍ ଖୁସି ହେଇଯାଉଛନ୍ ଦେଖୁଛ କାଁ ଯେ। ତ ଚାଲ ଦେଖମା ଚାଲ, କଂସ କେନ୍ତା ଏଣ୍ଟ୍ରି କରଛନ୍, ଦେଖମା ଚାଲ। ତ କଂସର ଏଣ୍ଟ୍ରି ତ ଦେଖଲ କେନ୍ତା ଥିଲା। ତ ମୁଇଁ କଂସର ଏଣ୍ଟ୍ରି ଦେଖିକରି ସାଙ୍ଗେ ସାଙ୍ଗେ ଆଇସ୍କ୍ରିମ୍ ଗୁଟେ ମୋର୍ ହଜବେଣ୍ଡକେ କିଣିମୁ ଆସେ। ତ ମୋର୍ ହଜବେଣ୍ଡ ଯେତେଟା କଥା କହିକରି ମତେ କିଣି ଦେସନ୍ ଯେ ଆଇସ୍କ୍ରିମ୍ ବି କିନି ମତେ ହଜମ ନି ହୁଏ, ଜାନଛ ତ। କାଁ କରବ? ଯେତେ କଥା କହିଲେ ବି ତ ଶୁନିକରି ବି ଖାଇବାକେ ପଡ଼ବା ନା। ଯେନ୍ ମଜାରେ ବସୁଥିସନ୍ ଯେ ବୋଲୁଛେ କାଏଁ ଦୁଲି। ମତେ ଦେଖିକରି ତ ଅଧା ମୋର୍ ଜୀବନ ପଲେଇ ଯାଇଥିସନ୍। ମୋର୍ ଜୀବନ ତ ଖାଲି ଥରେ ବସେ ଯାଏ, ଜାନଛ ତ, ମୁଇଁ ଆର୍ କେବେ ବି ନି ବସବା। ଯେତେ ବି ମୋର୍ ଦେହେ ଡର୍ ଥାଉ। ସିଧା ଆମେ ପଲେଇ ଆସୁଁ କିନି କିଛି ଖାଏବାର୍ ଲାଗି, କାଏଁ ଯେ କି ସଭେ ଭୁକେଇ ହଉଥିସୁଁ, ତ ହେଥିର୍ ଲାଗି କିନି ଯାଇକରି ମୀନା ବଜାର ଆସବାର କିଛି ନି ଖାଏବ, ଇଟା ତ ହେଇ ନି ପାରେ। ତ ଆମେ ଆସିଛୁଁ ଇଟା କିନି ଖାଏବାର୍ ଲାଗି। ତ ସଭେ କହେଲେ ଆମେ ଦୋସା ଖାଏମୁ, ଦୋସା ଖାଏମୁ ବୋଲି କହେଲେ, ତ ସାଙ୍ଗେ ସାଙ୍ଗେ ଦୋସା ଅର୍ଡର କରାହେଲା। ଆଉ ଗୋଟେ ଦେଖୁଛେ କେନ୍ ଜୁଗିଛନ୍ କେତେବେଲେ ମୋର୍ ଦୋସା ଆସ୍ବା ବୋଲି। ତ ଜୁଗିଛନ୍, ମୁଇଁ ବସିଛେଁ, ମୁଇଁ କହେନି ମୁଇଁ ଦୋସା ନି ଖାଏ, ମତେ ଭଲ୍ ନି ଲାଗେ, ମୁଇଁ ଖାଲି କିନି କେନ୍ ଗୁପଚୁପ୍ ଫୁପଚୁପ୍ କାଣା ଟିକେ ଖାଏମି ବୋଲି କହେନି। ତ କିନି ମୁଇଁ ଇଟା ବସିଛେଁ, ଆମର୍ ଭାଞ୍ଜି କହେଲେ ମୁଇଁ ଖାଏମି ଦୋସା ବୋଲି କହେଲେ ଯେ ଓକେ ତମେ ଖାଅ ବୋଲିକରି କହେନି। ତ କିନି ମୁଇଁ କିନି ପ୍ରିୟାକେ ଧରନି, ଭାଞ୍ଜି ଧରିଥିଲେ ତ ମୁଇଁ ପ୍ରିୟାକେ ଧରନି। ତ କିନି ମୋର୍ ଭାଞ୍ଜି ବି ଖାଇ ପକଉଛନ୍, ଏମାନେ ଖାଇ ପକଉଛନ୍, ଛୁଆମାନେ ସଭେ ଖାଇ ପକଉଛନ୍। ମୁଇଁ ଇଟା ସେ ଗୁଲଗୁଲା ମାନକର୍ ବାଗି ବସିକରି କିନି ଦେଖୁଛେଁ, କାଁ କରବ, ମୁଇଁ ତ ଖାଏନି ଆର୍ କେନ୍ତା କରବ। ତ ଆମର୍ ନୁନି ମାନକେ ଆମେ ଭେଟ୍ସୁଁ, ତ ଆମର୍ ନୁନି ମାନେ ଦେଖିକରି ଆମକେ ଖୁସି ଯାଏସନ୍, ଆମେ ବି ସେମାନକେ ଦେଖିକରି ଖୁସି ଯାଏସୁଁ। ତ ମୋର୍ ଗୁଲୁ ମୁଲୁ ଭଞ୍ଜାକେ ଦେଖୁଛ କେଁ, କେନ୍ତା ସୁନ୍ଦର ଦିଶଛନ୍ ଯେ, କାହାନିକେ ବି ଆସନ୍ ନି, ଯାହାକେ ଚିହ୍ନିଛନ୍ ବୋଲେ ତାନିକେ ଯିବେ, ନି ତ ନାଇଁ। ତ ଆମର୍ ନୁନି ମାନେ କଥାବାର୍ତ୍ତା ହେଇକରି ପଲେଇ ସାରିଲା ପରେ ଆମର୍ ନୁନି ମାନେ କହେଲେ କି ଆମେ ଗୁପଚୁପ୍ ଖାଏମୁ, ଆର୍ କାଣା ଖାଏମୁ, ଗୁପଚୁପ୍ ଖାଇବାକେ ପୁରା ମନା କରିଦେନ୍। ତ ଆଇସ୍କ୍ରିମ୍ ଗୁଟେ ଗୁଟେ କିଣିଦେଲା କରିକି ସେମାନେ ମାନେ ଖାଉଛନ୍। ତ ଆଜିର ଭିଡିଓ ଥିଲା ଏତ୍କି। ମୋର୍ ଭିଡିଓ ମାନେ ଯଦି ଭଲ୍ ଲାଗ୍ସି ବୋଲେ ଫଲୋ ଟିକେ ଟିକେ କରିଦେବ ସଭେ। ଓକେ, ବାଏ।